ସମସ୍ତେ। ନେକ୍ସଟ ଇ ଜାଗାରେ ଯଦି ଦେଖମା ବେଲେ ଆଜିର ଡେଟ୍ ରେ ବହୁତ ସାରା ଲୋକ ଓବେସିଟି, ଯେନ୍ଟା ଆମର BMI, ବେସାଲ ମେଟାବୋଲିକ ରେଟ୍ ଆର୍ BMI, body ମାସ ଇଣ୍ଡେକ୍ସ, ଇ ଦୁଇଟା ଜିନିଷ ଉପରେ ନେଇକି ଆମର ଡିପେଣ୍ଡ କରବା ଯେ ଆମେ କେତେ ରେଟ୍ ରେ ମୋଟାପା ଅଛୁଁ, ଓଭରୱେଟ୍ ର ଶିକାର ଅଛୁଁ, ଓବେସିଟି ର ଶିକାର ଅଛୁଁ, କ୍ଲାସ 1, କ୍ଲାସ 2, କ୍ଲାସ 3 ୟା ଅଣ୍ଡରୱେଟ୍ ଅଛୁଁ। ଇ ଜିନିଷ ଉପରେ ଡିପେଣ୍ଡ କରସି। ଦେନ୍ ତାର ବାହାରେ ଏ ଜାଗାରେ ଦେଖିବେ ବେଲେ ବହୁତ ସାରା ଲୋକ ଆଜିର ଡେଟ୍ ରେ ପାଣି ପ୍ରପର ହିସାବେ ନାଇଁ ପିଇବାର। ତ ପାଣି ନାଇଁ ପିଇବେ ବେଲେ କାଣା ହେବା? ବଡିରେ କାଫି ରେଟ୍ ରେ ଆମର ଆଣ୍ଟି ଅକ୍ସିଡେଣ୍ଟ ର ପ୍ରୋବ୍ଲେମ ରହେବା। ଦେନ୍ ତାର ବାହାରେ ଆମର ହାର୍ଟ, ଲିଭର, କିଡନୀ, ପ୍ୟାନକ୍ରିଆସ, ବଡିରେ 78 ପ୍ରକାର ଅର୍ଗାନ ଅଛି। ସେ ଅର୍ଗାନ କେ ପ୍ରଭାବ ପଡବା କି ନାଇଁ ପଡେ? ଅବଭିୟସଲି ପଡବା। କମ ଏଜ୍ ହଉଥିବା, ଅଧିକା ଏଜ୍ ଭଳିଆ ଦିଶୁଛନ୍। ଆଜିର ଡେଟ୍ ହେନ୍ତା ଦିଶୁଛନ୍ କି ନାଇଁ? ପାର୍ଥ ସାର୍, ଆପଣଙ୍କର ସାଇଟ୍ ଆଡେ କମ କମ ଏଜ୍ ର ପୁଅ ପିଲା, ଝିଅ ପିଲା ଲୋକମାନେ ଦେଖିବେ ବେଲେ 12 ବର୍ଷ, 15 ବର୍ଷ ହଉଥିବା, ବଟ୍ ଦେଖିବେ ବେଲେ 28 ବର୍ଷ, 30 ବର୍ଷ ଭଳିଆ ତାଙ୍କର ଫିଗର ର ସେପ୍ ଆସଲାନ କି ନାଇଁ? ହଁ ସାର୍। ସତ୍ ସତ୍ କହିବେ, ଏଇଟା ତାମାନେ ଏନ୍ତା ସେ ମନ ଗଢନ ନାଇଁ ସେ। ରିଏଲିଟି ଆଜିର ଡେଟ୍ ଏଇ ସବୁ ଜିନିଷ ଚାଲିଛି। ଦେନ୍ ତାର ବାହାରେ ଯଦି ଆମେ ଦେଖମା ବେଲେ ବହୁତ ସାରା ଲୋକଙ୍କର ଇନେ ବଡି ଫ୍ୟାଟ୍, ସବକୁଟେନିୟସ୍ ଫ୍ୟାଟ୍ ଯେନ୍ ଆମେ କହୁଛେ, ଆମର ବଡିରେ ଟୋଟାଲ ତିନି ପ୍ରକାର ଚର୍ବି ଅଂଶ ରହିସି। ସରି, ଏଇଟା ଆମେ ବଡି ଫ୍ୟାଟ୍ କି ସବକୁଟେନିୟସ୍ ଫ୍ୟାଟ୍ ବୋଲିଥିଲି, ଏଇଟା ହଉଛି ସବକୁଟେନିୟସ୍ ଫ୍ୟାଟ୍, ଯେନ୍ଟା ନାଇକେ ବହୁତ ସାରା ଫିମେଲ ପର୍ସନଙ୍କର ଯଦି ସବକୁଟେନିୟସ୍ ଫ୍ୟାଟ୍ ବଢବା, ଓଭାରି କେ କାଫି ରେଟ୍ ରେ ମାର୍କ ପକେଇଦେବା, ଯେନ୍ଥି ଲାଗି ତାଙ୍କର ମନ୍ଥଲି ପିରିୟଡ ଡିଷ୍ଟର୍ବାନ୍ସ ହେବାରଟା ଷ୍ଟାର୍ଟ ହେବା, ଭବିଷ୍ୟତରେ ଛୁଆ ପିଲା ପ୍ଲାନିଂ କରଲା ବେଲକେ ନାଇକେ କାଫି ରେଟ୍ ରେ ପ୍ରୋବ୍ଲେମ ହେବା। ତ ଇଥିର୍ ଲାଗି ଏକା ବହୁତ ସାରା ଲୋକ ଆଫ୍ଟର ମ୍ୟାରେଜ ଯେତେବେଲେ ଫ୍ୟାମିଲି ପ୍ଲାନିଂ କରସନ୍, ସକ୍ସେସଫୁଲି ନାଇଁ ରହିପାରେ। ଦେନ୍ ତାର ବାହାରେ ଏ ଜାଗାରେ ଦେଖମା ବେଲେ ଆମର ବଡିର ଜଏଣ୍ଟ ପ୍ରୋବ୍ଲେମ, ଯେନ୍ଟା କି ଆଜିର ଡେଟ୍ ରେ ଦେଖମା ବେଲେ ଆର୍ଥାରାଇଟିକ ହେଇଗଲା, ଅଷ୍ଟିଓପୋରୋସିସ୍ ହେଇଗଲା, ନି ପ୍ରୋବ୍ଲେମ ହେଇଗଲା, ଇଏ ବାତ ପ୍ରୋବ୍ଲେମ ହେଇଯାଇଛି, ଏନ୍ତା ହେଲା, ସେନ୍ତା ହେଲା, ଯେନ୍ ବହୁତ ସାରା ଲୋକ ଯେନ୍ କହେସନ୍। ବିଲିଭ କରୁନ୍, ଗୁଟେ ମେଲ ପର୍ସନ, ଫିମେଲ ପର୍ସନ, ଦୁଇ ଲୋକଙ୍କର ବଡିର ଯେନ୍ଟା ଆମର କାର୍ଟିଲେଜ ରହୁଛେ, ଆମର ଜଏଣ୍ଟ ପ୍ରୋବ୍ଲେମ ଯେନ୍ ଆମେ କହେସୁଁ, ଆମର ଜଏଣ୍ଟ ଭିତରେ ଗ୍ଲୁକୋଜାମାଇନ ଲିକ୍ୱିଡ ରହିସି, କ୍ୟାଲସିୟମ ରହିସି, ଯେନ୍ଟା ଆମର ବୋନ୍ କେ ମଜବୁତ କରବା ଆଉ ଫଙ୍କସନ କରବାରେ ହେଲ୍ପ କରସି। ସେ ଜିନିଷଟା ଡେଫିସିଏନ୍ସି ଯେତେବେଲେ ରହେବା, ବହୁତ ରେଟ୍ ପ୍ରୋବ୍ଲେମ ହେବା। ତ ଏବେ ଦେଖୁନ୍, ବହୁତ ସାରା ପର୍ସନ ଆଜିର ଡେଟ୍ ରେ ଦେଖମା ବେଲେ ନାଇକେଁ ଏ ଜାଗାରେ ବ୍ରେକଫାଷ୍ଟ ହେଇଗଲା, ଦେନ୍ ତାର ବାହାରେ ସ୍ନାକ୍ସ ହେଇଗଲା, ଆମର ଲଞ୍ଚ ହେଇଗଲା, ଏଇ ସବୁ ଜିନିଷ କେ ନାଇକେଁ ଧ୍ୟାନ ନାଇଁ ଦେବା। ସେଥିର୍ ଲାଗି ବୋଲିକିରି ଆପଣ ମାନଙ୍କର ହେଲ୍ଥ ରିଜଲ୍ଟ ରେ ନାଇକେଁ କାଫି ରେଟ୍ ରେ ପ୍ରୋବ୍ଲେମ ରହୁଛେ। ତ ଇତାକେ ନାଇକେଁ କମ୍ପଲସରି ଆପଣ ମାନେ ଧ୍ୟାନ ଦଉନ୍ ଯେ କେତେବେଲେ କେନ୍ କେନ୍ ଜିନିଷ ଆପଣଙ୍କୁ ନେବାର ଅଛି। ଯଦି ଆପଣ ପାଞ୍ଚ ଥର ଖାନା ନାଇଁ ଖାଇବା ଆର୍ ଆପଣ ଖାଲି ସେକ୍ ଏଫ୍ରେଶ ପିଉଛନ୍, ୱେଟ୍ ଲସ୍ ହେବା? ନାଇଁ ହୁଏ। କାଁ ହେଲା ଯେ ନାଇଁ ହୁଏ? ରିଜନ, ଆପଣ ଯେତ୍କି ରେଟ୍ ରେ ଆପଣଙ୍କର ଷ୍ଟୋମାକ କେ ଖାଲି ରଖିବେ, ସେତ୍କି ରେଟ୍ ରେ ଆମର ପ୍ୟାନକ୍ରିଆସ ରୁ ଗ୍ୟାଷ୍ଟ୍ରିକ ଜୁସ୍ ପ୍ରଡ୍ୟୁସ କରିକରି ବଡିର ହରମୋନାଲ କେ ବାଲାନ୍ସ କରବାରଟା ମୁସ୍କିଲ ହେଇଯିବା। ତ ଏଇଟା ଦେଖୁନ୍, ବ୍ରେକଫାଷ୍ଟ, ସ୍ନାକ୍ସ, ତାର ବାହାରେ ଲଞ୍ଚ ହେଇଗଲା, ତାପରେ ଇଭିନିଂ ସ୍ନାକ୍ସ ହେଇଗଲା, ତାର ବାହାରେ ଏନେ ଡିନର ହେଇଗଲା। ପାଞ୍ଚ ଥର ଖାନା କମ୍ପଲସରି ଖାଇବାର ଅଛି। ଆର୍ କାଣା କାଣା ଖାଇବେ? ପହଲା ଜିନିଷ ଦେଖୁନ୍, ବ୍ରେକଫାଷ୍ଟ ଯେନ୍ଟା ଆମେ ସେକ୍ ପିଉଛୁଁ, ସେକ୍ ପିଇଲେ କାଣା ହଉଛି? ଆମର ବଡି କେ ନେଇକେ ଲୋ କ୍ୟାଲୋରିଜ ଯାଉଛି, ଲୋ ଗ୍ଲାଇସେମିକ ଇଣ୍ଡେକ୍ସ ଯାଉଛି, vitamin, protein, mineral, fiber, amino acid, ବହୁତ ସାରା ଆମର ବଡି କେ 19 ଏସେନ୍ସିଆଲ ଭିଟାମିନ ଯାଉଛି। ଆଉ 9 ଗ୍ରାମ, 11 ଗ୍ରାମ ର ପ୍ରୋଟିନ ଯାଉଛି, ଯେନ୍ଟା କି ନର୍ମାଲ ଯଦି ଆମେ ଖାନାରେ ଦେଖମା ବେଲେ ସେ ସବୁ ଜିନିଷ ଆମେ ପାଇ ନି ପାରବା। ଇହାଚିନ୍ ଦେଖିବେ, ଆପଣ ବିରି ବରା ଖାଇବେ, ସିଙ୍ଗଡ଼ା ଖାଇବେ, ଆଲୁଚପ ଖାଇବେ, କିଛି ବି ଖାଉନ୍, ଆପଣଙ୍କର ବଡିରେ କାଣା ଭିଟାମିନ, ପ୍ରୋଟିନ, ମିନେରାଲ ଯାଉଛେ? ହଁ, ଲାଇକ୍ ପ୍ରୋଟିନ ଯିବା। ଯଦି ବିରିରଟା ବନା ହେଇଛେ, ଦାଲିରଟା ବନା ହେଇଛେ, ଆଲୁର ବନା ହେଇଛେ, ପ୍ରୋଟିନ ଆପଣଙ୍କର ବଡିକି କିଛିଟା ମାତ୍ରାରେ ଯିବା। ବଟ୍ ଧ୍ୟାନ ଦେବାର ଅଛି ଯେ ଆପଣଙ୍କର ହ୍ୟୁମାନ ବଡିର ୱେଟ୍ ଅନୁଯାୟୀ ପ୍ରୋଟିନ ଇନଟେକ୍ କରବାର ଅଛି ବଡିକେ। ଭାବୁନ୍, ମୁଇଁ ଏବେ 70 କେଜି ଅଛେ, ତ ମତେ 70 ଗ୍ରାମର ପ୍ରୋଟିନ ପର ଡେ ରେ ଦରକାର। କାଣା ମୁଇଁ ସକାଲୁ ନେଇକରି ସନ୍ଧ୍ୟା ତକ ଦଉଛେ କେଁ? କ୍ୱେଶ୍ଚିନ୍ କରବାର ଅଛି। ତ ଏଇ ଜିନିଷ ମାନେ ଆଜିର ଡେଟ୍ ରେ ଲୋକ ବୁଝି ନାଇଁ ପାରବାର, ସେଥିର୍ଲାଗି କାଫି ରେଟ୍ ରେ ପ୍ରୋବ୍ଲେମ ହଉଛେ। ହ୍ୱାଟ୍ସଆପ୍ ଗ୍ରୁପ ଯେନ୍ଟା ଟିଟଲାଗଡ଼ ଆଉ ବଡ଼ମାଲ ଗ୍ରୁପ ଖୋଲା ହେଇଛେ, ସେଥିରେ ଆପଣ ମାନେ ନେଇକେ ଫଟୋ ମାନେ ପୋଷ୍ଟ କରୁନ୍। ସକାଲର ସେକ୍ ଏଫ୍ରେଶ, ଦେନ୍ ତାର ବାରେ ସ୍ନାକ୍ସ, ଦେନ୍ ଲଞ୍ଚ କାଣା କରୁଛନ୍, ଇଭିନିଂ ସ୍ନାକ୍ସ କାଣା କରୁଛନ୍, ଡିନର କାଣା କରୁଛନ୍, ସବୁ ଜିନିଷ ପୋଷ୍ଟ କରୁନ୍। ଯଦି ମୁଇଁ ପୋଷ୍ଟ କରମି ବେଲେ ଆପଣ ମାନେ ଦେଖିକି ଲାଲସା ହେଇଯିବେ। କାଏଁଥିର୍ ଲାଗି ବେଲେ ମୁଇଁ weight management, weight gain process ରେ ଅଛେ, ମୁଇଁ ସବୁ ଜିନିଷ ଖାଇ ପାରମି। ବଟ୍ ୱେଟ୍ ଲସ୍ ପ୍ରୋସେସ ରେ କାଣା ହେସି, ଟିକେ ସାକ୍ରିଫାଇସ କରବାର ଲାଗି ପଡସି। କାଣା ସାକ୍ରିଫାଇସ କରବେ? ଅଏଲି ସ୍ପାଇସି ଖାନା ରାତି ଟାଇମ ରେ ଖାଇ ନି ପାରନ୍, ନହେଲେ ଦିନ ବେଲେ ଆପଣ ସବୁ ଜିନିଷ ଏନ୍ଜୟ କରି ପାରବେ। ତ ଏଇ ଜାଗାରେ ଦେଖୁନ୍, ଲାଇକ୍ ଏଇ ଜାଗାରେ ବାଇକ୍ ଅଛେ, ବାଇକ୍ ଆଉ ଗୁଟେ ହ୍ୟୁମାନ ବଡି ଅଛେ। ତ ବାଇକ୍ ରେ କାଣା କାଣା କରବାର ପଡସି? ଦେଖୁନ୍, ବାଇକ୍ କେ ଚଲାବାର ଲାଗି ପେଟ୍ରୋଲ ନିହାତି ଦରକାର, ସର୍ଭିସିଂ, ତାର କ୍ଲଚ୍ ଠିକ୍ ଚଲୁଛେ କି ନାଇଁ, ତାର ବ୍ରେକ୍ ଠିକ୍ ଲାଗୁଛେ କି ନାଇଁ, ତାର ଲାଇଟ୍ ଜଲୁଛେ କି ନାଇଁ, ହର୍ନ ବାଜୁଛେ କି ନାଇଁ, ପ୍ରେସର ଠିକ୍ ଅଛେ କି ନାଇଁ, ସର୍ଭିସିଂ ଆମେ କରୁଛୁଁ କି ନାଇଁ? ନେକ୍ସଟ ଏଇ ଜାଗାରେ ଦେଖିବେ ବେଲେ ଇଞ୍ଜିନ ଅଏଲ, ଯଦି ତାର ମୋବିଲ ଯଦି ପୁଡ଼ି ଯାଉଛେ ବେଲେ ଇଞ୍ଜିନ ସିଜ୍ ହେଇକରି ପଡ଼ି ଯିବାର ଚାନ୍ସ ରହୁଛେ। ଗୁଟେ ଲକ୍ଷେ 2 ଲାଖ ଟଙ୍କା ଗାଡ଼ିକେ ଯଦି ଆମେ ଏତ୍କି ରେଟ୍ରେ ସିରିୟସନେସ୍ ରହୁଛୁଁ, ବଟ୍ ଆମର ହ୍ୟୁମାନ ବଡିର କୋଟି କୋଟି ଟଙ୍କାର ଯେନ୍ ଅର୍ଗାନ ମାନେ ଅଛେ, ସେଟାକେ ନେଇକିନା ଆମେ କେବେ ବି ସିରିୟସ୍ ନାଇଁ ହେବାର୍। ବିଲିଭ କରୁନ୍, କେବେ ସିରିୟସ୍ ନାଇଁ ହେବାର୍। ସେଥିର୍ ଲାଗି କାଫି ରେଟ୍ରେ ପ୍ରୋବ୍ଲେମ ରହୁଛେ। ତ ଦେଖୁନ୍, ଇ ଜାଗାରେ ଆମର ଯେନ୍ ହ୍ୟୁମାନ ବଡି ଅଛେ, ଆମର ଶରୀରକେ ସୁସ୍ଥ ରଖବାର୍ ଲାଗି ରେଗୁଲାର ବେସିସରେ ପ୍ରୋଟିନ ଦରକାର, କାର୍ବୋହାଇଡ୍ରେଟ ଦରକାର, କିଛି ଚର୍ବିଯୁକ୍ତ ଖାଦ୍ୟ ଦରକାର, କିଛି ଭିଟାମିନ ଦରକାର, ମିନେରାଲ ଦରକାର, ପାଣି ଦରକାର, ବହୁତ ସାରା ଫାଇବର ଦରକାର, ବହୁତ ସାରା ଆଉ ଭିଟାମିନ ଅଛେ, ଯେନ୍ଟା ଆମର ବଡିକେ ଲଗଭଗ 114 ପ୍ରକାର ମାକ୍ରୋ ଆଉ ମାଇକ୍ରୋ ନ୍ୟୁଟ୍ରିସନ ଭିଟାମିନ ଆମକୁ ନିହାତି ଦେବାର ଅଛି। ବଟ୍ ଜାନି ତ ଦେମା କେନ୍ ଆଡ଼େ କରି? ତ ଇଟା ମାନେ ପ୍ରୋବ୍ଲେମ ରହୁଛେ। ତ ଇଟା ଅଲରେଡି ସେଦିନେ ବତେଇ ଦେଇଥିନି। ତ ଇନେ ମୁଇଁ ଏବେ ନେଇକେଁ ଡାଏଟ୍ ଚାର୍ଟ ଆପଣ ମାନଙ୍କୁ କିଛି ଦେବାର ଲାଗି ଚାହୁଁଛେ। ଆଉ ଜାନିଥୁନ୍, 30 ଦିନର ମନି ବ୍ୟାକ୍ ଗ୍ୟାରେଣ୍ଟି ସାଙ୍ଗେ ଆମେ ଆଜିର ଡେଟ୍ରେ ନେଇକେଁ ସମସ୍ତଙ୍କୁ ଗାଇଡ୍ କରୁଛୁଁ। ଯେନ୍ଟା କି ନେଇକେଁ ଯାହାର ଓଜନ କମାବାର ଅଛି, ବଢାବାର ଅଛି, ଡାଇଜେଷ୍ଟିଭ ହେଲ୍ଥ ପ୍ରୋବ୍ଲେମ ଅଛି, ଯେନ୍ଟା କି acidity, blood pressure, sugar, thyroid, ବେଲେ ଟାର୍ଗେଟେଡ ନ୍ୟୁଟ୍ରିସନ ଆମର ବଡିକେ ଯେନ୍ଟା ରହୁଛେ, ନ୍ୟୁଟ୍ରିସନ ଲାଗି ଆମର ବଡିରେ ଯେନ୍ ବେମାର ମାନେ ଆଉଛେ, ସେ ସବୁ ଜିନିଷକେ ନେଇକିରି ଆମେ ଟାର୍ଗେଟେଡ ହିସାବେ ଆମର ବଡିକେ ଆମେ ଫିଟନେସ୍ ଲେଭେଲରେ ମେଣ୍ଟେନ କରବାର ଲାଗି ଆମେ ଗାଇଡ୍ କରୁଛୁଁ with 30 days money back guarantee ସାଙ୍ଗେ। ଯଦି ନ୍ୟୁଟ୍ରିସନ ସେଣ୍ଟରରେ ଅଛନ୍ ଆର୍ ଆପଣଙ୍କର ପାଖେ ଯଦି ଏନ୍ତା କାର୍ଡ ଅଛେ ବୋଇଲେ 30 ଦିନର ମନି ବ୍ୟାକ୍ ଗ୍ୟାରେଣ୍ଟି। ଯଦି ଆପଣ ନ୍ୟୁଟ୍ରିସନ ସେଣ୍ଟର ସାଙ୍ଗେ ଆଟାଚ୍ ନାଇଁନ ବେଲେ ହେଟା ଆପଣଙ୍କର ଉପରେ ନିର୍ଭର କରୁଛେ। କାଏଁଥିର୍ ଲାଗି ବେଲେ ସେ ଜାଗାରେ ଆମେ ଜାନମୁ କେନ୍ତା କି ଯେ ଆପଣ ଖାଉଛନ୍ କାଣା, ପିଉଛନ୍ କାଣା, ଆପଣଙ୍କର ଫିଟନେସ୍ ଲେଭେଲ ରହୁଛେ କେନ୍ତା, ଚେକଅପ୍ ନାଇଁ କରବାର ବେଲେ ସେ ସବୁ ଜିନିଷକେ ଆମେ ମେଣ୍ଟେନ ନାଇଁ କରିପାରୁ। ତ ଓକେ। ତ ଦେଖୁନ୍, ପହେଲା ଜିନିଷ ଆମକୁ କାଣା କରବାର ଅଛି? ଗୁଟେ ଶୁଇବା ଉଠବାର ଟାଇମ ଟେବୁଲକେ ପହେଲା ଫିକ୍ସ କରବାର ଲାଗି ପଡବା, ଯେନ୍ଟା କି ବହୁତ ସାରା ପର୍ସନ ନାଇଁ ଦେଖି ପାରବାର, ଇ ସବୁ ଜିନିଷକେ ଧ୍ୟାନ ନାଇଁ ଦେବା। ଆଉ ଦେଖିବେ ବୋଇଲେ ତ ଏବେ ଓ ପୁରା ମସ୍ତ ୱିଣ୍ଟର ସିଜନ ପଲେଇ ଆସଲା, ଚାଲ ଜ୍ୟାକେଟ ଗୁଟେ ପିନ୍ଧିକରି, ଟ୍ରାକ୍ ସୁଟ୍ ପିନ୍ଧିକରି ଚାଲ ମାର୍କେଟ ନେ ବୁଲି କିନ୍ଦିରି କରି ଆସମା, ଆର୍ 10 ବଜେ ନାସ୍ତା କରମା। ଶୁଇଥିବେ ନ, ୱେଟ୍ ଲସ୍ କରୁଥିବେ ନ, କାଁ ହେଲା ଯେ ବୋଇଲେ ନା କାଫି ରେଟ୍ରେ ବଡିକେ ପ୍ରୋବ୍ଲେମ ହେବା। ଏକ, ଜଲଦି କରି ଉଠବେ ଆର୍ ଲେଟ୍ରେ ନାସ୍ତା କରବେ। ତ ଆପଣ ମାନେ ସମସ୍ତେ 4ରୁ 5 ବଜେ, ମୋର୍ ଟାଇମିଂଟା ହଉଛେ 4:30, 5 ବଜେ ମୁଇଁ ଉଠସି। ଉଠଲା ପରେ ନର୍ମାଲି ଫ୍ରେଶ ହେଇ ସାରିଲା ପରେ ଯେ ମୋର୍ ଡାଟାଟା ଅନ୍ ହେବା। ଆଉ ବହୁତ ବଢିଆ, ମତେ ତ ଭଲ୍ ଲାଗଲା। ତେଜୁରାମ ସାର୍କୁ ମୁଇଁ ବହୁତ ବହୁତ ତାର ମାନେ ଦିଲ ଭିତରୁ ଧନ୍ୟବାଦ କହେମି ଯେ ରେଗୁଲାର ବେସିସରେ ଗୁଡ୍ ମର୍ଣ୍ଣିଂ ମେସେଜ ତାଙ୍କରଟା ପହେଲା ଆଏସି, ଯେନ୍ଟା ଆଗରୁ ଆମର ସ୍ନେହଲତା ମ୍ୟାଡମଙ୍କରଟା ଆଉଥିଲା, ସୁକାନ୍ତ ପୁଟେଲ ଆଜ୍ଞାଙ୍କରଟା ଆସିଥିଲା, ଏବେ ତେଜୁରାମ ସାର୍ଙ୍କର ପହେଲା ଗୁଡ୍ ମର୍ଣ୍ଣିଂ ମେସେଜ ଆଏସି। ଆଉ ଖୁସି ଲାଗ୍ସି, କାଏଁଥିର୍ ଲାଗି ବେଲେ ସେ ସାର୍ଙ୍କର ଭିତରେ ଜାଣା ବି ଥାଉ, ବଟ୍ ମାଇଣ୍ଡ ସେଟ୍ କରିଛନ୍ ଯେ ନାଇଁ, ରେଗୁଲାର ମୁଇଁ ମେସେଜ କରମି। ଆଉ ଆଜିର ଡେଟ୍ରେ 6 ମାସ ଉପରେ ହେଇଗଲାନ, ସକାଲ ପାଇଲା ବେଲେ ଗୁଡ୍ ମର୍ଣ୍ଣିଂ ସାର୍ ବୋଲିକରି ମେସେଜ କରିଦେବି, ତ ମତେ ବହୁତ ଖୁସି ଲାଗ୍ସି। ଏଇଟା ଗୁଟେ ଭଲ୍ ସିମ୍ପଟମ୍, ଗୁଟେ ହ୍ୟାବିଟ୍ ଏ। ସକାଲୁ ଉଠଲେ, ପାନି ଅଧା ଲିଟର ପିଇଲେ, ପାନି ଅଧା ଲିଟର ପିଇକରି ନର୍ମାଲି ଆପଣମାନଙ୍କୁ କାଣା କରବାର ଅଛି? ଟଏଲେଟ ଯିବାର ଅଛି। ପାନି ଅଧା ଲିଟର ଯେନ୍ ପିଇବେ, ଏନ୍ତା କରି ଏଟା ପୁଚକି ଦେସନ୍ ବହୁତ ସାରା ଲୋକ। ଜାନିଥଉନ୍, ଆମର ଲାହାରେ ଭଲ୍ ଜୀବାଣୁ ଅଛି, ଯେନ୍ଟା କି ଆମେ ଦେଖମା ବେଲେ ନର୍ମାଲି ରାତି ସାରା କିଛି ନି ଖାଇଥାଉଁ ବେଲେ ଲାହାରେ ଯେନ୍ ଗୁଡ୍ ବ୍ୟାକ୍ଟେରିଆ ରହୁଛି, ସେଟାକେ ଆମକୁ ଡାଇଜେଷ୍ଟିଭ ସିଷ୍ଟମକେ ପହଞ୍ଚାବାର ଅଛି, ବଟ୍ ନାଇଁ ପହଞ୍ଚେଇ ପାରିଲେ ବେଲେ ଗଲା। ତ ସେଥିର୍ଲାଗି ପାଣି ପିଇବେ, ପାଟି ଲଗେଇକରି ପାଣି ପିଇବେ ଅଧା ଲିଟର, ଦେନ୍ ତାର ବାହାରେ ଆପଣମାନେ ଟଏଲେଟ ଯିବେ। ଟଏଲେଟ ନୁ ପୁରା ଫ୍ରେଶ ହେଇକରି ଆସବେ। ଫ୍ରେଶ ହେଇକରି ଆସଲା ପରେ ମସ୍ତ ପୁରା ନେକେ ଗରମ ଗରମ ଏଫ୍ରେଶ ପିଇବେ। ୱାର୍କଆଉଟ ସେସନର ଲିଙ୍କ ଓପନ ଅଛେ, ଆପଣ ୱାର୍କଆଉଟ କରୁନ୍। ଓନ୍ଲି 20% ହିଁ ୱାର୍କଆଉଟ କରୁନ୍, ଯେନ୍ଥିର୍ ଲାଗି ଆପଣଙ୍କର ବଡିଟା କାଣା ହେବା, ରାତି ସାରା ଯେନ୍ ରେଷ୍ଟ ପୋଜିସନରେ ଅଛେ, ଆମର ଅକ୍ସିଜେନ ଥ୍ରୁ ଆଉଟକେ ଛିନ୍ନ ବିଚ୍ଛିନ୍ନ କରବାର ଅଛେ, ବାସ୍ ଏତ୍କି ହିଁ କରବାର ଅଛେ, ବେଶୀ କିଛି କରବାର ନାଇଁ ନ। ବହୁତ ସାରା ଲୋକ ଭାବସନ୍ ଯେ ପୁରା ଜିମ୍ ଯିବାର ଅଛେ, ପାର୍କକେ ଯିବାର ଅଛେ, ଏକ୍ସରସାଇଜ କରିପାରସନ୍, so far so good. But ଏ ଜାଗାରେ ଲାଇକ୍ 20% ହିଁ ୱାର୍କଆଉଟ କରବାର ଅଛେ ଆମକୁ। ବଡିର ବ୍ଲଡ ସେଲ୍ସକେ ଛିନ୍ନ ବିଚ୍ଛିନ୍ନ କଲେ କମ୍ପ୍ଲିଟ। ନେକ୍ସଟ, ଆପଣମାନେ ଏଇ ଜାଗାରେ ନେକେ ନର୍ମାଲି କାଣା କରବେ? ଆଫ୍ଟର ୱାର୍କଆଉଟ ପରେ ଟିକେ ବଡିକେ ରେଷ୍ଟ ଦେବେ, ଫେର୍ ଅଧା ଲିଟର ପାଣି ପିଇବେ। ସକାଲୁ ସକାଲୁ ଆପଣଙ୍କର 1 ଲିଟର ପାଣି କମ୍ପ୍ଲିଟ ହେଇଗଲାନ। ଯେନ୍ ମାନେ ୱାର୍କଆଉଟ କରି ଯାଏସନ୍, ପିସନ୍ କେଁ ପାଣି ହେତ୍କି? ସିଷ୍ଟମ ନାଇଁ ଜାନନ୍, ସେଥିର୍ଲାଗି ପ୍ରୋବ୍ଲେମ ରହିସି। ଦେନ୍ ଇ ଜାଗାରେ ଦେଖମା ବେଲେ ଆପଣ ସକାଲୁ ଯଦି ଗାଧସନ୍, ମୁଇଁ ଇ ଜାଗାରେ ଦେଖୁନ୍ 7 ବଜେ ଆଡ଼େ ଗଧା ବଡ଼ା କରି ଫ୍ରେଶ ହେସି, 7:30 ବଜେ ଆମର ସେଣ୍ଟର ଷ୍ଟାର୍ଟ ହେସି। ତ ନର୍ମାଲି ଆପଣ ଚାହୁଁଛନ୍ ବେଲେ ନେକେ ଏକ୍ସରସାଇଜ ପତର କରି ସାରିଲା ପରେ, ଏବେ ଯେନ୍ତା ଆମର ୱାର୍କଆଉଟ ସେସନ ସରିଲା 6:30 ବଜେ ଭିତରେ, ଆପଣ ଗଧା ବଡ଼ା କରି ପୁରା ମସ୍ତ ଫ୍ରେଶ ହଉନ୍, ଫେର୍ ଅଧା ଲିଟର ପାଣି ପିଅନ୍ ବେଲେ କାଣା ହେବା? ଆପଣଙ୍କର 1.5 ଲିଟର ପାଣି କମ୍ପ୍ଲିଟ ହେଇଯିବା 7 ବଜେ ଭିତରେ। ସନଲାଇଟ ଆସବାର ଆଗରୁ ଯଦି ଆପଣଙ୍କର ବଡିକେ ପାଣି ସଫିସିଏଣ୍ଟ ଯାଉଛେ, ଡିଟକ୍ସିଫିକେସନରେ ବହୁତ ରେଟ୍ରେ ହେଲ୍ପ କରବା। ନେକ୍ସଟ ଆପଣଙ୍କୁ କାଣା କରବାର ଅଛେ? ନ୍ୟୁଟ୍ରିସନ ସେଣ୍ଟରକେ 7ରୁ 7:30 ବଜେ ପହଞ୍ଚିବାର ଅଛେ। ଲାଇକ୍ ଯଦି ଆପଣମାନେ ସେଣ୍ଟରକେ ଆଉଛନ୍, ଆଉ ଯଦି ଆପଣମାନେ ଅନଲାଇନରେ ଅଛନ୍, ଯେନ୍ ମାନେ ଦୁରିଆରେ ଅଛନ୍, ଅନଲାଇନରେ ଯଦି ଆଟାଚ୍ ହଉଛନ୍, 7:30 ବଜେ ଆମର ଅନଲାଇନ ସେସନ ଷ୍ଟାର୍ଟ ହେଇଛେ। ଫ୍ରେଶ ନଉନ୍, ସେକ୍ ନଉନ୍, ବସୁନ୍। ଆପଣଙ୍କର ବ୍ରେକଫାଷ୍ଟର ଟାଇମିଂ ଫିକ୍ସ ହେଇଗଲା। ଆପଣ ଉଠିଲେ 5 ବଜେ ଆର୍ ଆପଣଙ୍କର ନାସ୍ତା ହେଲା 7:30 ବଜେ। ଇଟ ମିନ୍ସ ମେଡିକାଲ ସାଇନ୍ସ କହୁଛେ 2.5 ଘଣ୍ଟାରୁ 3 ଘଣ୍ଟା ଭିତରେ ଆମର ବଡିକେ ନାସ୍ତା କି ଖାନା ଯିବାର କଥା। ତ ଆପଣମାନେ ସେ ଜିନିଷକେ ପୁରା କଲେ। ହର୍ବଲିଫ ନ୍ୟୁଟ୍ରିସନ ପିଇଲେ ୱେଟ ଲସ୍ ହେସି, ଛାଡ଼ିଦେଲେ ଫିର ଯେନ୍ତା କି ସେନ୍ତା ହେସି। ହର୍ବଲିଫ ନ୍ୟୁଟ୍ରିସନ ସେଣ୍ଟରରେ ଆଟାଚ୍ ଥିବାର ତକ୍ ଟାଇମ ଟେବୁଲ ଫିକ୍ସ ହେସି ଯେ। ହର୍ବଲିଫ ନ୍ୟୁଟ୍ରିସନ ଛାଡ଼ିଦେଲା ପରେ ଫିର I no everything ପଲେଇ ଆଏସି। ଯେତେବେଲେ ଯେନ୍ଟା ପାଇଲେ ସେଟା ଖାଇ ବସବେ ଏତକା। କେନ୍ ଆଡ଼େ କରି ୱେଟ ମେଣ୍ଟେନ ହେବା? ଫିର ୱେଟ ଗେନ୍ ହେଇଯିବା। ନେକ୍ସଟ ଇ ଜାଗାରେ ଦେଖମା ବେଲେ ଆମେ ଯେତେବେଲେ ସେକ୍ ପିଉଛୁଁ, ସେକ୍ ପିଇଲା ପରେ ଯେତ୍କି ସେକ୍ ମୁଇଁ ପିଇଛେଁ, ହେତ୍କି ପାଣି ପିଇବି। ହେତ୍କି ପାଣି ଯଦି ନାଇଁ ପିଇଲେ ବେଲେ ପେଟ ତାର ମାନେ ଗ୍ୟାସ୍ ହେଇଯିବା, ଏୟାର ରହିଯିବା। ଖାନା ଖାଇଲା ପରେ ଯେନ୍ତା ଆପଣମାନେ ସାଙ୍ଗେ ସାଙ୍ଗେ ପାଣି ପିଉଛନ୍, ଅଧା ଘଣ୍ଟା ପରେ ପାଣି ପିଉଛନ୍, ଏନ୍ତା ତାର ମାନେ ସେକ୍ ପିଇ ସାରିଲା ପରେ ପାଣି ପିଇବେ ବେଲେ ଆପଣଙ୍କର ଷ୍ଟୋମାକ୍ ଟା ପୁରା ନାଇକେ ଫୁଲ ହେଇକି ରହେବା 2.5 ଘଣ୍ଟା ତକ୍। ଯେହେତୁ ଇଟା ଲୋ ଗ୍ଲାଇସେମିକ ଇଣ୍ଡେକ୍ସ, ଧୀରେ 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 କରିକିରି ଆମର ଶରୀରରୁ ଗ୍ୟାଷ୍ଟ୍ରିକ ଜୁସ୍ ଟା ପ୍ରଡ୍ୟୁସ କରବା ଆର୍ ଧୀରେ ଧୀରେ କରି ଆମକୁ ଭୋକ ଲାଗିତେ ଯିବା। ବହୁତ ବଢିଆ ହିସାବେ। ଦେନ୍ ତାର ବାହାରେ ଏଇ ଜାଗାରେ ଆପଣମାନେ ଘରକେ ଗଲେ, ଘରକେ ଗଲା ପରେ ନର୍ମାଲି ନେଇକେ ସବୁ ଜିନିଷ ଦେଖିଲେ, ଆପଣ ନେଇକେ ଫିର ଏତକର ପାଣି ଅଧା ଲିଟର ପିଇଦେଲେ। ତ ପାଣି ଅଧା ଲିଟର ପିଇଦେଲେ ବେଲେ କାଣା ହେଲା? ଆପଣଙ୍କର 4 ଗ୍ଲାସ ପାଣି ହେଇଗଲା। 4 ଗ୍ଲାସ ପାଣି ଇନ the sense ଆପଣଙ୍କର ପୁରା 2 ଲିଟର ପାଣି କମ୍ପ୍ଲିଟ। କେତେ ବଜେ ତକ୍? 9 ବଜେ ତକ୍। ଫିର ଅଧା ଘଣ୍ଟା ପରେ ନେଇକେ ଘଣ୍ଟେ ପରେ ଆପଣଙ୍କର କାମ କରବାର ସବୁ ଜିନିଷ ଦେଖି ଦେଇକିରି, ଏଇଟା ଆକ୍ଚୁଆଲି ମୁଇଁ ଡିଫେନ୍ସର ଏମ୍ପ୍ଲୟି ମାନଙ୍କର ଲାଗି ଡାଏଟ ଚାର୍ଟ ବନେଇଥିନି, ବଟ୍ ଏଇଟା ଆପଣମାନେ ଚାହିଁବେ ବେଲେ 9:30 ଯେନ୍ ଲେଖା ହେଇଛେ, ସେଟା ଆପଣମାନେ 10, 11, 11:30 ବଜେ ଆଡ଼େ ଫିର ଏଗେନ୍ ପାଣି ଅଧା ଲିଟର ପିଇବେ। ଘଣ୍ଟେ 2 ଘଣ୍ଟା ଭିତରେ ଆପଣଙ୍କୁ ଅଧା ଅଧା ଲିଟର କରି ପାଣି ପିଇବାର ଅଛି। ଆର୍ ଲଞ୍ଚ ଆୱାର ତକ୍ ଆପଣଙ୍କୁ 2ରୁ 2.5 ଲିଟର ପାଣି ସରାବାର ଅଛେ। ଆର୍ ଲଞ୍ଚ ପରେ 2 ବଜେ, 3 ବଜେ, 4 ବଜେ, 5 ବଜେ, 6 ବଜେ, 5.5 ଗ୍ଲାସ ପାଣି ପୁରା ସରାବାର ଅଛି। ଆରାମ ସେ ଗୁଟେ ପର୍ସନଙ୍କର 5.5 ଲିଟର, 6 ଲିଟର ପାଣି ପର ଡେ ରେ କମ୍ପ୍ଲିଟ ହେଇଯିବା। ଯେତେ ବି ୱେଟ ଧରୁଥାଉ, ପାଣି ପିଇବାରଟା ପୁରା ମେଣ୍ଟେନ ହେଇଯିବା। ବଟ୍ ଏଇ ଜିନିଷ ନାଇଁ ଜାନବାର ବୋଲିକି ପ୍ରୋବ୍ଲେମ ହଉଛେ। ଦେନ୍ ଫିର ଏଗେନ୍ ଆପଣମାନେ କାଣା କରବେ, 9:30, 10 ବଜେ ଆଡ଼େ ନେଇକେ ଆପଣମାନେ ଏଫ୍ରେଶ ବାହାର କରବେ, ମସ୍ତ ପୁରା ଏଫ୍ରେଶ ପିଇବେ। ଫିର ଏଗେନ୍ ଆପଣମାନେ ସ୍ନାକ୍ସ ନେବେ। ଆଉ ସ୍ନାକ୍ସ ରେ କାଣା କାଣା ନେଇ ପାରବେ? ସ୍ପ୍ରାଉଟ ନେଇ ପାରବେ, ସଲାଡ ନେଇ ପାରବେ, ଡ୍ରାଏ ପାପଡ଼ ନେଇ ପାରବେ। ଦେନ୍ ତାର ବାହାରେ ଏଇ ଜାଗାରେ ସଲାଡ, ଆମର ଏପୁଲ ଅରେଞ୍ଜ ନେଇ ପାରବେ। ବହୁତ ସାରା ଅପସନ ଅଛି, ଯାହାକି ଯେନ୍ଟା ଭଲ ଲାଗୁଛି ସେଟା ଆପଣମାନେ ଖାଇ ପାରବେ। ବଟ୍ ଏଜ ଏ କୋଚ୍ ଆପଣମାନଙ୍କୁ ମୁଇଁ ଏଇଟା ସଜେଷ୍ଟ କରବାର ଲାଗି ଚାହିଁବି ଯେ ଆପଣମାନଙ୍କର ସଲାଡ ହିଁ ରହିବାଟା ବହୁତ ଜରୁରୀ ଏ। ୱାନ୍ ଟାଇମ୍ ସକାଲର 9:30, 10 ବଜେ ଆଡ଼େ ସଲାଡ ହିଁ ଖାଉନ୍। କାଏଁଥିର୍ ଲାଗି ବେଲେ ସଲାଡ ରେ ଆପଣଙ୍କର ବଡି କେ ଫାଇବର ବି ଯିବା, ପାଣି ଅଂଶ ବି ଟିକେ ସଫିସିଏଣ୍ଟ ଯିବା, ଯେନ୍ଥିର୍ ଲାଗି ନେଇକେ ଫ୍ୟାଟ ଲସ୍ କରବାରେ କାଫି ରେଟ ରେ ହେଲ୍ପ କରବା। ନେକ୍ସଟ ଆପଣମାନେ 12 ବଜେ ଆଡ଼େ ଫିର ଏଗେନ୍ ଆଉ ଥରେ ପାଣି ଅଧା ଲିଟର ପିଇ ଦଉନ୍। 6 ଗ୍ଲାସ ପାଣି ଯଦି ପିଇଲେ ବେଲେ 3 ଲିଟର ପାଣି ଆପଣଙ୍କର କମ୍ପ୍ଲିଟ ହେଇଗଲା 12:30, 1 ବଜେ ଭିତରେ। ବଟ୍ ନର୍ମାଲ ଲାଇଫ ରେ ବହୁତ ସାରା ଲୋକ ଆଜିର ଡେଟ୍ ରେ ପାଣି ପିଇବାର ତରିକା ନାଇଁ ଜାନି, ପିଇଲେ ବହୁତ ସଫିସିଏଣ୍ଟ ପାଣି ପିଉଛନ୍, ନାଇଁ ପିଇଲେ ବିଲକୁଲ ପାଣି ନାଇଁ ପିଇବାର, ଏନ୍ତା ତାର ମାନେ ରହୁଛେ। ଦେନ୍ ତାର ବାହାରେ 12:30, 1:30 ବଜେ ଭିତରେ ଆପଣଙ୍କୁ କାଣା କରବାର ଅଛି? ଲଞ୍ଚ କମ୍ପ୍ଲିଟ କରବାର ଅଛି। ଲଞ୍ଚ କମ୍ପ୍ଲିଟ କରୁନ୍। ଲଞ୍ଚ କମ୍ପ୍ଲିଟ କରି ସାରିଲା ପରେ ନେକ୍ସଟ ଏତକର ଆପଣମାନେ କାଣା କରବେ, ଏଇ ଜାଗାରେ ଦେଖମା ବେଲେ 2 ବଜେ, 3 ବଜେ, 4 ବଜେ, 5 ବଜେ, 6 ବଜେ ପୁରା ଘଣ୍ଟେରେ ଗ୍ଲାସେ ଲେଖାନ୍ ପାଣି ପିଉନ୍। ଆଉ ନେକ୍ସଟ ଆପଣମାନେ ନେକେ ସନ୍ଧ୍ୟା 5ରୁ 5:30 ବାଜିଗଲା, ଫିର ଏଗେନ୍ କାଣା କରବେ? ସ୍ନାକ୍ସ ନେଇଯିବେ। ଆର୍ ସ୍ନାକ୍ସ କାଣା ନେବେ? ଫିର ଦେଖୁନ୍, ଇ ଜାଗାରେ ସଲାଡ ହେଲା, ସ୍ପ୍ରାଉଟ ହେଲା, ତାର ବାଦେ ଡ୍ରାଏ ପାପଡ଼ ହେଲା, ଆପଣ ଓଟ୍ସ, ଦଲିଆ ଏଇଟା ମାନେ ବି ନେଇ ପାରବେ। ବହୁତ ସାରା ଜିନିଷ ଏଇ ଜାଗାରେ ସ୍ନାକ୍ସ ଆକାରେ ଅଛି। ଆଉ ଲଞ୍ଚ ରେ ଟ୍ରାଏ କରବେ, ଯେନ୍ ମାନେ ୱେଟ ଲସ୍ କରୁଛନ୍ ସେମାନେ ରୁଟି କେ ଟିକେ ଆଡ୍ କରୁନ୍, ଯେନ୍ ମାନେ ୱେଟ ମ୍ୟାନେଜମେଣ୍ଟ ରେ ଅଛନ୍ ରାଇସ୍ ଖାଉନ୍, ରାତିରେ ସେକ୍ ପିଉନ୍, ଆଇଦର ରୁଟି ଖାଉନ୍, ନାହେଲେ ଦଲିଆ ଖାଉନ୍, ନାହେଲେ ଓଟ୍ସ ଖାଉନ୍। ବହୁତ ସାରା ଜିନିଷ କେ ମ୍ୟାନେଜ କରବାର ଲାଗି ପଡବା। ଦେନ୍ ତାର ବାହାରେ ନେଇକେ ଆପଣଙ୍କର ପାଣି ଏଇ ଜାଗାରେ କମ୍ପ୍ଲିଟ ହେଲା। ଆପଣ ଜାନିଥୁନ୍ ଇ ସବୁ ଜିନିଷ ଖାଇବାର ନାଇନ। ଆଉ ଏଇଟା ମାନେ କାଣା, ନର୍ମାଲି ଦେଖୁନ୍, ଆଜିର ଡେଟ୍ ରେ ଫ୍ରାଏ ଫୁଡ ଆପଣ ମାନକୁ ଟଚ୍ କରବାର ନାଇନ, ଯେତେବେଲେ ତକ୍ ଆପଣ ମାନେ ଆଇଡିଆଲ ସେପ୍ ରେ ନାଇଁ ଆସୁଛନ୍। ଫ୍ରାଏ ଫୁଡ, ତାର ବାହାରେ ଏଇ ଜାଗାରେ କାଜୁ, କିସମିସ, ପିସ୍ତା ବାଦାମ ଏଇଟା ମାନେ ଖାଇଲେ ପୁରା ମସ୍ତ ୱେଟ ଲସ୍ ହେସି। କେନେ ଲେଖା ହେଇଛେ ଯେ ମୁଇଁ ନି ଜାନି। ପାର୍ଟିକୁଲାରଲି ମୁଇଁ ଯେତ୍କି ଜାନବାର ହିସାବେ ଏଟାକେ ୱେଟ ମ୍ୟାନେଜମେଣ୍ଟ ସ୍ନାକ୍ସ ବୋଲିକିରି କୁହାଯାଏସି, ଡ୍ରାଏ ଫ୍ରୁଟ୍ ଯେନ୍ଟା। ତାପରେ ପିନଟ, ଏଇଟା ପିନଟ ତ ଅଲରେଡି କହିନେନ। ତାପରେ ନର୍ମାଲି ଆମର ଯେନ୍ ଚିନା ବାଦାମ ଯେନ୍ ଆମେ ଖାଉଛୁଁ, ଏଇଟା ମାନେ ନର୍ମାଲି ୱେଟ ମ୍ୟାନେଜମେଣ୍ଟ ରେ ଯିବା, ୱେଟ ଲସ୍ ରେ ନାଇଁ ଯାଏ। ତାପରେ ଏଇ ଜାଗାରେ ଦେଖୁନ୍, ଆମର ଅମୃତମଣ୍ଡା, ପପେୟା ଯେନ୍ଟା ଆମେ ପାଚଲାଟା ନାଇଁ ଖାଇବେ, କଞ୍ଚାଟାକେ ସନ୍ତଲା ବନେଇକରି ଖାଉନ୍। କଦଲୀ ବି କଞ୍ଚାଟାକେ ତରକାରୀ ବନେଇକରି ଖାଉନ୍, ଭଜା ବନେଇକରି ଖାଉନ୍। ବଟ୍ ପାଚଲା କଦଲୀ, ପାଚଲା ଅମୃତମଣ୍ଡା, ଯେନ୍ ଜିନିଷ ଆପଣଙ୍କର ପାଟିକେ ମିଠା ଲାଗ୍ବା, ସେଟା ମାନେ ଖାଇବା ନାଇଁ। ସେଉ ସାନ୍ତରାକେ ଛାଡ଼ି ଦେଇକରି, ସେଉ ସାନ୍ତରା, ଷ୍ଟ୍ରବେରୀ ଏଇଟା ମାନେ ଖାଇ ପାରବେ। ବଟ୍ କଦଲୀ ନି ଖାଇ ପାରନ୍, ତାର ବାଦେ ଅଙ୍ଗୁର ନି ଖାଇ ପାରନ୍, ପପେୟା ନି ଖାଇ ପାରନ୍ ଏ ଜାଗାରେ। ତ ତାର ବାହାରେ ଭୁଜା ମିକ୍ସଚର, ଅଡ଼ସା ପିଠା, ଖିରି, ଗୁଲାବ ଜାମୁନ, ଇ ସବୁ ଜିନିଷ ମାନେ ଟିକେ ସାକ୍ରିଫାଇସ କରବାର ଲାଗି ପଡ଼ବା। ଦେନ୍ ତାର ବାହାରେ ଏତକର୍ ନିକେ ଇଟା ହଉଛେ ଡକ୍ଟର ଡେଭିଡ ହବର ଯେନ୍ଟା କି କହେବାର ହିସାବେ ମୋର୍ ଲାଗି ବ୍ରହ୍ମାସ୍ତ୍ର ଏ। ଯେ କୌଣସି ପର୍ସନ ଆଜିର ଡେଟ୍ରେ ସକାଲେ 10 ବଜେ ଥରେ ଆମର ସ୍ନେକ୍ସ ଆଉ ଏଫ୍ରେଶ କେ କମ୍ପ୍ଲିଟ କରବେ, ଏଫ୍ରେଶ ପିଉଛନ୍ ଆଉ ସ୍ନେକ୍ସ ରେ ସଲାଡ ହେଇଗଲା, ଗଜାମୁଗ ହେଇଗଲା, ସେଉ ହେଇଗଲା, ସନ୍ତରା ହେଇଗଲା, ତାରପରେ ପାପଡ଼ ହେଇଗଲା, ମେକା ଚିପ୍ସ ହେଇଗଲା, ସିଝା ଅଣ୍ଡା ହେଇଗଲା, ଇଟା ଯଦି ନଉଛନ୍, ବିଲିଭ କରୁନ୍, ଆରାମ ସେ ନିକେ weight loss, weight management process କେ ବାଲାନ୍ସ କରିପାରବେ। ଇଭିନିଂ ରେ କାଣା କରବାର ଅଛେ? 5 ବଜେରେ ନିକେ ନର୍ମାଲି ଆପଣ ମାନକୁ ଧ୍ୟାନ ଦେବାର ଅଛେ, ଫେର୍ ଏଗେନ୍ ଏଫ୍ରେଶ ଆଉ ସ୍ନେକ୍ସ କେ ନେବାର ଅଛେ। କ୍ଲିୟର ବୁଝି ପାରଛନ୍? ଇଟା ହଉଛେ ନିକେ ପୁରା ହେଲ୍ଦି ଡାଏଟ ଚାର୍ଟ, ଯେନ୍ଟା କି ବହୁତ ସାରା ଲୋକ ଭାବସନ୍ ଯେ ଇ ହର୍ବଲାଇଫ କଲେ ତ ଆମର ହେଭି ରେଟ୍ ରେ ଡାଏଟିଂ କରବାର ଲାଗି ପଡସି। ତ ଏବେ ମୁଇଁ ଏ ଜାଗାରେ ପୂର୍ଣ୍ଣ ସାର୍ କୁ ପଚରାମି, ସାର୍, ଯେତ୍କି ଡାଏଟ ଚାର୍ଟ ବତାନି, ଇଟା କାଣା ହେଭି ଡାଏଟ ଚାର୍ଟ, ପୁରା ଡାଏଟିଂ ଭଳିଆ ଲାଗୁଛେ କି? ନାଇଁ sir. Good morning sir. Good morning sir. ପୁରା ବଢିଆ, ବଢିଆ, ବଢିଆ ଅଛେ ସାର୍। ଖାନା ପିନାର ଡାଏଟ ଭଲ ଅଛେ ନା? ଆଉ ଏଇଟା ଜାଣି ଦଉନ୍, ପୁରା ଏକଦମ ବଢିଆ ଅଛେ। ସବୁ କୋଚ୍ ର ନିକେ variety variety of diet chart ରହେସି, ବଟ୍ ମୁଇଁ ଇଂଲିଶ ସେତ୍କି ଜାନେ ନାଇଁ। ଯେତ୍କି ଜିନିଷ ଇଂଲିଶ ବି କହୁଛେଁ, ଏଇଟା ମୁଇଁ ଶିଖବାର୍ ଲାଗି ଚେଷ୍ଟା କରୁଛେଁ। ଆମର କାଣା କହେମା, ଗୁଗଲ ଟ୍ରାନ୍ସଲେଟ ବୋଲିକିରି ଗୁଟେ ଆପ୍ ଟେ ଅଛେ। ମୁଇଁ ସେନେ ନିକେ ଡକ୍ଟର ଡେଭିଡ ହବର ସବୁ ଇଂଲିଶ କେ ସେନେ ପକାମି, ଆର୍ ଓଡ଼ିଆରେ କନଭର୍ଟ କରମି, ଆର୍ ଯେତ୍କି ବୁଝି ପାରମି ମୁଇଁ ସେ ହିସାବେ ଆପଣଙ୍କୁ ତାମାନେ କାଣା କହେମା, ଫଟା ଟୁଟା ଇଂଲିଶ ଟିକେ ଟିକେ ମିଶେଇକିରି ଆପଣଙ୍କୁ କହୁଛେଁ। କ୍ଲିୟର ବୁଝି ପାରୁଛନ୍ ତ? ତ ଏଇ ଜିନିଷ ମାନକୁ ଭଲ କରି ବୁଝୁନ୍ ଆଉ ପ୍ରପର ହିସାବେ ଆପଣ ମାନେ ନିକେ ଆପଣଙ୍କର ଫିଟନେସ ଲେଭେଲ କେ ମେଣ୍ଟେନ କରବାର ଲାଗି ଫୋକସ କରୁନ୍। ଫିଟନେସ ଲେଭେଲ ମେଣ୍ଟେନ ନି ନ ବେଲେ ହେଟା ହେନ୍ତା ଚାଲିଥିବା ନା, ପ୍ରୋବ୍ଲେମ ରେ ଥିବେ ନା। ଓକେ? ଆଜ୍ଞା। ତ thank you so much everyone. ଏତ୍କି ଜିନିଷ ହିଁ ଥିଲା। ତ ଏବେ କାହାର କାଣା ପ୍ରୋବ୍ଲେମ ହଉଛେ କେଁ ଟିକେ ସେୟାର କରୁନ୍। ଆଉ ସୀମା ମଲ୍ଲିକ ବୋଲିକି ଗୋଟେ ମ୍ୟାଡାମ ଟେ ଅଛନ୍, ଟିକେ ଆପଣଙ୍କର ସାଙ୍ଗେ କଥା ଲାଗମା, ଯେହେତୁ ନୂଆ ଅଛନ୍ ଆପଣ। Good morning, sir. Good morning, ma'am. Ma'am, କେନୁ ବିଲଙ୍ଗ କରୁଛନ୍ ଆପଣ? ସାର୍, ମୁଇଁ ସିନାପାଲିର, କିନ୍ତୁ ସନ୍ତୋଷିନୀ ମଲ୍ଲିକ ମୋର୍ ନାନା ତ, ବେଲେ ତାଙ୍କର୍ ନୁ ମୁଇଁ ଏଟା ମିଟିଂ ଆଇଡି ଏଟା ପାଇଥିଲି। ପ୍ରଡକ୍ଟ ୱେଟ୍ ଲସ୍ କରବାର୍ ଲାଗି ଚାହୁଁଛେ ସାର୍। ପ୍ରଡକ୍ଟ ଷ୍ଟାର୍ଟ କଲେନ କି ନି କରବାର୍ ତାଲି? ନି କରବାର୍ ତାଲି ସାର୍। ୱେଟ୍ ଲସ୍ କରବାର୍ ଲାଗି ଚାହୁଁଛନ୍ ତ? ଆଜ୍ଞା। ଠିକ୍ ଅଛେ। ଦେଖୁନ୍, ଇ ଜାଗାରେ ଆଜିର ଡେଟ୍ରେ ଆକ୍ଚୁଆଲି ପ୍ରୋବ୍ଲେମ କାଣା ହଉଛେ, ବହୁତ ସାରା ଲୋକ ଜାନି ନାଇଁ ପାରବାର୍। ୱେଟ୍ ଲସ୍ କରବାର୍ ଲାଗି କାଣା କାଣା ଟ୍ରାଏଲ କରିଛନ୍ କି ମ୍ୟାମ୍? ପ୍ରେଗନେନ୍ସି ପରେ ୱେଟ୍ ଗେନ୍ ହେଇଗଲା, ହେଲେ ନି କିଛି। ହଉ। ଦେଖୁନ୍ ମ୍ୟାଡାମ, ଆଜିର ଡେଟ୍ରେ ବହୁତ ସାରା ଲୋକ କାଣା କହେସନ୍ ଜାନିଛନ୍ କି, ଆମେ ଡାଏଟିଂ କରିଦେମୁ, ଆମେ ଏନ୍ତା କରିଦେମୁ, ଆମେ ସେନ୍ତା କରିଦେମୁ। ବହୁତ ସାରା ଜିନିଷ ଏଇଟା ହଉଛେ ରଙ୍ଗ ପ୍ରୋସେସ। ଏଜ୍ ଏ କୋଚ୍ ହିସାବେ ନର୍ମାଲି ଆପଣଙ୍କୁ ଏଇ ଜାଗାରେ କିଛି ଜିନିଷ ବତାବାର ଲାଗି ଚାହୁଁଛେ। ୱେଟ୍ ଲସ୍ କରବାର ଲାଗି ଚାହୁଁଛନ୍, ବହୁତ ବଢିଆ। ଆମର କମ୍ୟୁନିଟିରେ ବହୁତ ସାରା ଲୋକଙ୍କର ୱେଟ୍ ଲସ୍ ବହୁତ ବଢିଆ ହିସାବେ ହେଇ ସାରିଲାନ। ତ ଟିକେ ଖାଲି ମୁଇଁ ୱେଟ୍ ଖାଲି କେତେ, ସାର୍, ତେଜୁରାମ ସାର୍ କେତେ କେଜି ୱେଟ୍ ଲସ୍ କରିଛନ୍? Good morning. ଆଜ୍ଞା, ଗୁଡ୍ ମର୍ଣ୍ଣିଂ ସାର୍। 11 କିଲୋ ସାର୍। ଅନୁ ମ୍ୟାମ୍ କେତେ କେଜି? 11 kilo sir. କରିଛନ୍? Good morning, sir. Good morning, ma'am. 18 KG weight loss କରିଛେଁ ସାର୍। ଓକେ, ମମତା ମ୍ୟାମ୍, ଆପଣ କେତେ କେଜି ୱେଟ୍ ଲସ୍ କରିଛନ୍? 10 କେଜି ସାର୍। 10 କେଜି। ଦାମୋଦର ସାର୍ ଅଛନ୍ କି ଆପଣ ଇନେ? ସନ୍ତୋଷିନୀ ମ୍ୟାମ୍, ଆପଣ କେତେ କେଜି ୱେଟ୍ ଲସ୍ କରିଛନ୍? Sir, good morning. Good morning. ମୁଇଁ 8 କିଲୋ, 8 କିଲୋ ସାର୍। ଦେଖୁନ୍ ମ୍ୟାମ୍, ଇ ଜାଗାରେ ଯେତ୍କି ବି ପର୍ସନ ଅଛନ୍, ଏନେ କମ୍ ପର୍ସନ ଲଗଇନ୍ ହେଇଛନ୍। ଯେନ୍ ମାନେ ଆକ୍ଟିଭ ଅଛନ୍, ସେମାନେ ହିଁ ଲଗଇନ୍ ହେଇଛନ୍, ଯେନ୍ ମାନେ ଆକ୍ଟିଭ ନାଇନ, ସେମାନେ ଲଗଇନ୍ ନାଇଁ ହେବା। ତ ନର୍ମାଲି ଇନେ ଦେଖିବେ ବୋଇଲେ ବହୁତ ସାରା ଲୋକଙ୍କର ୱେଟ୍ ଲସ୍ ହେଇ ସାରିଲାନ। ଆଉ ଇଟା ଦେଖୁନ୍ ମାର୍କେଟର ପରିସ୍ଥିତି ମ୍ୟାଡାମ। ତ ଇ ସବୁ ଜିନିଷ ଆମେ ଯେତେ ବି ଖାନା ପିନା ଖାଉଛୁଁ, ଇଥିରେ କୌଣସି ପ୍ରକାର ଭିଟାମିନ, ପ୍ରୋଟିନ, ମିନେରାଲ, ଫାଇବର ବଲବା ଜିନିଷ ନାଇନ। ଆଉ ଇନେ ଦେଖିବେ ବେଲେ ସକାଲର ଜଲଖିଆ ଯେନ୍ ଆପଣ ଡାଏଟିଂ ପତ୍ର ଜାଣା ବି କରୁନ୍, ଯଦି ଜଲଖିଆ ଆମେ ଦେଖମା ବେଲେ ଇନେ ଦେଖୁନ୍ ଲେଖା ହେଇଛେ, "Every problem start from our food choice." ଇ ଖାନା ଯେନ୍ ଆମେ ଖାଉଛୁଁ, ଇ ଖାନାରେ କୌଣସି ପ୍ରକାର ଭିଟାମିନ, ମିନେରାଲ, ଫାଇବର ନାଇନ। ଯଦି ଇ ଜାଗାରେ ଦେଖିବେ ବେଲେ ଦୋସା ହେଇଗଲା, ତାର ବାଦେ ଉପମା ହେଇଗଲା, ଇଡଲି ହେଇଗଲା, ବିରି ବରା ହେଇଗଲା, ଇନେ ଯେନ୍ ତାର ମାନେ ଚାଉଲ ଟିକେ ଟିକେ ଆର୍ ବିରି ଟିକେ ଟିକେ ଏଡ୍ ହେଇଥିବା, ଏଥିରେ ଖାଲି ନର୍ମାଲି ନେଇକେ ଆମର ବଡିକେ ପ୍ରୋଟିନ ଟିକେ ଟିକେ ନ ଯିବା। ଆର୍ ବେଶୀ କିଛି ଜିନିଷ ନାଇଁ ଯାଏ। ତ ଗାଡ଼ିରେ ଖାଲି ନେଇକେ ଇଞ୍ଜିନ ଅଏଲ ଖାଲି ପକାବେ, ଗାଡ଼ି ଚଲବା କେଁ? ନାଇଁ ଚଲେ। ପେଟ୍ରୋଲ ତ ନିହାତି ଦରକାର, ପ୍ରେସର ତ ନିହାତି ଦରକାର, ଚେନ୍ ବି ଟାଇଟ୍ ଥିବାର କଥା। ଚେନ୍ ଛିଡ଼ି ଯାଇଥିବା ବେଲେ ଗାଡ଼ି ଯିବା କେଁ ଆଗକେ? ତ ହେନ୍ତା ହିଁ ଆମର ଶରୀରରେ ବି ବହୁତ ସାରା ଜିନିଷ ଡେଫିସିଏନ୍ସି ରହୁଛେ। ସେ ଜିନିଷକେ ପୂରା କରବାର ଲାଗି ଆମେ ଏଇ ଜାଗାରେ କାଣା କରୁଛୁଁ, ପ୍ରପର ହିସାବେ ସମସ୍ତଙ୍କୁ ଗାଇଡ କରୁଛୁଁ। ତ ନର୍ମାଲି ଯଦି ଦେଖମା ବେଲେ, ଇନେ ଦେଖୁନ୍, ଆମର ପାଖେ ଗୁଟେ ଭିଟାମିନ୍ ଯୁକ୍ତ ଖାଦ୍ୟ ଅଛେ, ଯେନ୍ ଖାଦ୍ୟଟାକେ ଆମେ କହୁଛୁଁ ହର୍ବାଲ ଫୁଡ ସପ୍ଲିମେଣ୍ଟ ବୋଲିକିରି। ଯଦି ଆପଣ ଚାହିଁବେ ବେଲେ ଆମର ସନ୍ତୋଷିନୀ ମ୍ୟାଡମଙ୍କ ଠାରୁ ନେଇକରି ଆପଣ ଆରାମସେ ଖାଇପାରବେ। ତ ଏଇ ଜାଗାରେ ଦେଖୁନ୍, ଇଟା ହଉଛେ ନେଇକେ ଗୁଟେ ଆମର ସ୍ମାର୍ଟଫୋନ। ଇ ସ୍ମାର୍ଟଫୋନରେ ସବୁ ଜିନିଷ ପ୍ୟାକେଜିଂ ହେଇକିରି ଅଛେ କି ନାଇଁ, ସୀମା ମ୍ୟାଡମ? ଇନେ ଦେଖୁନ୍, ଟର୍ଚ ଲାଇଟ୍ ବି ଅଛେ, କାଲକୁଲେଟର ବି ଅଛେ, ଆମେ ଲ୍ୟାପଟପର ସବୁ କାମ କରିପାରଛୁଁ କି ନାଇଁ ସ୍ମାର୍ଟଫୋନରେ? ବଟ୍ ଇ ଜାଗାରେ 20 ବର୍ଷ ଆଗରୁ, 20 ବର୍ଷ ତ ବହୁତ ହେଇଗଲାନ, 11 ବର୍ଷ ଆଗରୁ ମୁଇଁ ଯେତେବେଲେ ତାମାନେ ମାଟ୍ରିକ ଏକ୍ଜାମ ଦେଇଥିନି 2013-14 ବେଲକେ, ସେତେବେଲେ ଏନ୍ତା ସ୍ମାର୍ଟଫୋନ ବୋଲବାଟା ନାଇଁ ଜାନା। ମୁଇଁ ଟର୍ଚ ଲାଇଟ୍ ୟୁଜ୍ କରିଛେଁ, ଏନ୍ତା କ୍ୟାମେରା ଷ୍ଟୁଡିଓକେ ଯାଇକିରି ଫଟୋ ହେଇଛେଁ, ଓଡ଼ିଆ କ୍ୟାଲେଣ୍ଡର ଆନିଛେଁ, ଏନ୍ତା ଟେଲିଫୋନ କ୍ରିଙ୍ଗ କ୍ରିଙ୍ଗ କରବାଟା ମୁଇଁ ୟୁଜ୍ କରିଛେଁ। ତାର ବାହାରେ ରେଡିଓ ଶୁନିଛେଁ ମୁଇଁ, ଏନ୍ତା ଏଣ୍ଟେନାକେ ଲମେଇ ଦେଇକିରି, ଏଇଟା ମାନେ ରେଡିଓ ଶୁନବାରଟା, ତାପରେ ଆଲାର୍ମ ରଖବାରଟା, ଇ ସବୁ ଜିନିଷ ଆଗରୁ ଥିଲା। ବଟ୍ ଏବେ ଲୋକ ୟୁଜ୍ କରସନ୍ କେ ମ୍ୟାମ୍, ସୀମା ମ୍ୟାମ୍? ନାଇଁ, ନାଇଁ। ନାଇଁ ୟୁଜ୍ କରବାର୍ ନା। ଗୁଟେ ଛୋଟ ଛୁଆରୁ ନେଇକିରି ବୁଢା ବୁଢୀ ତକ୍ ଯାହାକେ ଦେଖିବେ, ଆଜିର ଡେଟ୍ରେ ସ୍ମାର୍ଟଫୋନ ଦରକାର। କାଏଁଥି ଲାଗି ବୋଲେ ସ୍ମାର୍ଟଫୋନରେ ସବୁ ଜିନିଷ ପ୍ୟାକେଜିଂ ହେଇକରି ଅଛେ। ତ ହେନ୍ତା ହିଁ ଏଇ ଜାଗାରେ ଜାନିଥାଉନ୍, ଇଟା ହଉଛେ ଗୁଟେ ସ୍ମାର୍ଟ ଫୁଡ। ଆମେ ଯେନ୍ ଖାଦ୍ୟ ଆଜିର ଡେଟ୍ରେ ଖାଉଛୁଁ, ସେଥିରେ କାଣା ହଉଛେ, ଭିଟାମିନ୍ ପ୍ରୋଟିନର ଯେନ୍ ଡେଫିସିଏନ୍ସି ରହୁଛେ, herbal life nutrition medical scientifically team ଆକାରେ ଆମର ବଡିକେ କେନ୍ କେନ୍ vitamin, protein, mineral, fibre ଡେଫିସିଏନ୍ସିକେ ପୂରା କରବା, ସେଥିର୍ ଉପରେ ଜି ଯା ମେହନତ କରିକି 380 ଥର ଟେଷ୍ଟ କଲା ପରେ ଇ ଫର୍ମୁଲା 1 ସେକ୍ ତିଆରି କରାହେଇଛେ। ଆର୍ ଇ ଫର୍ମୁଲା 1 ସେକ୍ ଆମେ ଯଦି ସିପ୍ କରି ନଉଛୁଁ ବେଲେ ଆମର ବଡିକେ 19 ଏସେନ୍ସିଆଲ ଭିଟାମିନ୍ ପ୍ରୋଭାଇଡ ହେବା। ତ ଆରାମସେ ଆମେ ଆମର ୱେଟ୍‌କେ, ଫ୍ୟାଟ୍‌କେ, ସବୁ ଜିନିଷକେ ମ୍ୟାନେଜ କରିପାରମା। ବୁଝିପାରୁଛନ୍ତି? ତ ଚାହିଁବେ ବେଲେ ଆମର ସନ୍ତୋଷିନୀ ମ୍ୟାମଙ୍କର ସାଙ୍ଗେ କଥା ଲାଗିକିରି ଆପଣ ଯେତେ ଜଲଦି ହେବା ସପ୍ଲିମେଣ୍ଟ ଷ୍ଟାର୍ଟ କରୁନ୍। ଫୁଡ ସପ୍ଲିମେଣ୍ଟ ଇଟା ଏ, ଇଟା କୌଣସି ପ୍ରକାର ମେଡିସିନ ନିସି କି କେମିକାଲ ନିସି ଯେ ଖାଇ ଦଉନ୍ ସାର୍ ଭଲ ହେଇଯିବେ। ହେନ୍ତା ହଉଥିଲେ ମୁଇଁ ତ ଆଜିର ଡେଟ୍ ୟୁଜ୍ ନି କରସି। ଦେଖୁନ୍, ମୋରଟା ଅଛେ ତାହେଲେ ଏକ୍ସରସାଇଜ କମ୍ପ୍ଲିଟ, ସବୁ ପ୍ରୋଗ୍ରାମ ଫ୍ରେଶ। ଓକେ, ତ thank you so much everyone। ଏତ୍କି ଜିନିଷ ହିଁ ଥିଲା। ତ ଯାହାର ଯଦି କିଛି ଡାଉଟ ଅଛେ ବେଲେ ଆପଣ ମାନେ ପଚରି ପାରବେ। ଡାଉଟ କେନ୍ ଜିନିଷରେ ଭୁଲ ଭଟକା କାଣା ରହୁଛେ ବେଲେ, ପାଣି, ଖାନା ପିନା, ମୋର ରେଜଲ୍ଟ ନାଇଁ ଆସବାର, କିଛି ବି। ସାର୍, ଗୋଟେ କ୍ୱେଶ୍ଚନ ଥିଲା। ତେଜରାମ ସାର୍ କାଣା କହୁଥିଲେ କେଁ? ମ୍ୟୁଟ କରିଦେନି, କାଣା ଭଏସ ଆସୁଛି? ହଁ ସାର୍। ଆଜ୍ଞା ସାର୍। ହଁ ସାର୍। ମୋର୍ ସେ ଝିଅକେ 14 ବର୍ଷ ହଉଛେ ସାର୍, ତାକେ ୟୁରିନ୍ ଇନଫେକ୍ସନ ବାର ବାର ହଉଛେ, କାଣା ଦେମି ସପ୍ଲିମେଣ୍ଟ? ହଁ, କାଣା ହଉଛେ ବେଲେ ସାର୍? ୟୁରିନ୍ ଇନଫେକ୍ସନ ହଉଛେ ସାର୍ ଝିଅକେ। ୟୁରିନ୍ ଇନଫେକ୍ସନ ହଉଛେ ତ। 12 ବର୍ଷ ହଉଛେ। ହଁ, ଆମେ ଏବେ ହାଇଡ୍ରେଟ ଦେଇ ପାରମା ସାର୍, ହାଇଡ୍ରେଟ ଦେଇ ଦଉନ୍ ଆଉ ତାଙ୍କୁ ପ୍ରୋବାୟୋଟିକ। ହାଇଡ୍ରେଟ ଦଉଛେ ସାର୍। ପ୍ରୋବାୟୋଟିକ ନଉଛନ୍? ହାଇଡ୍ରେଟ ଦଉଛେ। ପ୍ରୋବାୟୋଟିକ ନାଇଁ ନେବା, ହାଇଡ୍ରେଟ ଦେଇଛେ। ନାଇଁ, ନାଇଁ, ପ୍ରୋବାୟୋଟିକ ଦଉନ୍, ହାଇଡ୍ରେଟ ଦଉନ୍। ହାଇଡ୍ରେଟରେ କାଣା ହେବା, ବଡିର ହାଇଡ୍ରେସନ ଯେନ୍ କମି ରହୁଛେ, ଡିହାଇଡ୍ରେଟ ହେଇଯାଉଛେ, ସେଟାକେ ପୂରା କରବା। ଆଉ ପ୍ରୋବାୟୋଟିକ କାଣା ସାର୍, ଗୁଡ ବ୍ୟାକ୍ଟେରିଆ। ବେଲେ ଝିଅ ପିଲା ଲୋକ ଯେତେବେଲେ ଇଆଡ଼େ ସିଆଡ଼େ ୟୁରିନାଲ କରବେ, ସେଥିରେ କାଣା ହେବା, ଆମର ବଡିକେ ଟକ୍ସିନ କାଫି ରେଟ୍ ଇନଟେକ୍ ହେସି। ତ ସେଥିର୍ ଲାଗି ନେଇକେ ପ୍ରୋବାୟୋଟିକ ଯଦି ଦେଇଦେମା ବେଲେ ବହୁତ ବଢିଆ ଆକାରେ ଇମ୍ପ୍ରୁଭମେଣ୍ଟ ପଲେଇ ଆସବା ସାର୍ କମ ଦିନ ଭିତରେ। ଆଉ ହେବା ବେଲେ ସେଲ୍ ଆକ୍ଟିଭେଟର ବି କିଛି ଦିନ ଦେଇଦଉନ୍, ତାଙ୍କର ୟୁରିନ୍ ଇନଫେକ୍ସନ ଠିକ୍ ହେବାର ତ କମ ଦିନ ଭିତରେ ହେଇଯିବା। ସେକ୍ ପିଉଛନ୍ କି ନି ପିଇବା? ନାଇଁ ସାର୍, ସେ ହଷ୍ଟେଲରେ ଅଛେ ସାର୍। ହଷ୍ଟେଲରେ ଅଛନ୍ ବେଲେ ସେକ୍ ଦେଇ ଦଉନ୍ ସାର୍। 12 ବର୍ଷ ହେଲାନ ବେଲେ ନେଇକେ ଆରାମସେ ଆମେ ସେକ୍ ଦେଇ ପାରମା। ହଷ୍ଟେଲରେ କେନ ବନେଇ ପାରବେ ସାର୍? ସାର୍, କେନ ବନେଇ ପାରବେ? ହଁ, ସେକ୍ ଆଉ ସେକମେଟ ତ ଦେଇଦେବେ ଆଜ୍ଞା। ନର୍ମାଲି ସେକର ଗ୍ଲାସରେ ଏନ୍ତା କରିଦେବେ, 2 ମିନିଟ ଭିତରେ ସେକ୍ ପିଇଦେବେ। ସାର୍, ଏଟା ଗୁଟେ ହ୍ୟାବିଟ କରବାର ଲାଗି ପଡା, ନାଇଁ କଲେ ସାର୍ ଅସୁବିଧା। ଆଗକେ ଯାଇକରି ଭବିଷ୍ୟତରେ ତାମାନେ ହଷ୍ଟେଲରେ ରହୁଛନ୍ ବେଲେ ଖାନା ପିନା ସବୁ ଜିନିଷ ଭୁଲ ଭଟକା ହେବା। ଝିଅ ପିଲା ଲୋକଙ୍କର ମ୍ୟାଚୁରିଟି ହେଇଗଲେ ବେଲେ ଆର୍ ପ୍ରୋବ୍ଲେମ, ମନ୍ଥଲି ପିରିୟଡ ଆସବା, ଖାନା ପିନା ଡିଷ୍ଟର୍ବାନ୍ସ ହେବା, ବହୁତ ସାରା ଜିନିଷ। ତ ସେକ୍ ହଉଛେ ସବକରନୁ ବେଷ୍ଟ ଜିନିଷ ସାର୍। ସେକ୍ ତାଙ୍କୁ ଦେଇଦଉନ୍। ସେକ୍ ଆଉ ସେକମେଟ ଦେବେ, ପ୍ରୋଟିନ ନାଇଁ ଦେବେ। ସେକ୍ ଆଉ ସେକମେଟ, ତାର ବାଦେ ପ୍ରୋବାୟୋଟିକ, ହାଇଡ୍ରେଟ ଆଉ ସେଲ୍ ଆକ୍ଟିଭେଟର ଦେଇଦଉନ୍ ସାର୍। ଦେଖିବେ, 10 ଦିନରୁ 15 ଦିନ ଭିତରେ ଏକା ୟୁରିନ୍ ଇନଫେକ୍ସନ ନର୍ମାଲକେ ପଲେଇ ଆସବା। ଠିକ୍ ଅଛେ। ଓକେ ସାର୍। ତ ଠିକ୍ ଅଛେ, ଚାଲୁନ୍, ଟାଟା ବାଏ ବାଏ। ଅଧା ଘଣ୍ଟା ଏଜୁକେସନ ପ୍ରୋଗ୍ରାମ ହେଇଗଲା।